ମୁଇଁ ଆଜି ଭାବି ନି ଥାଇ କି ଆମର୍ ଗାଁ କ୍ରିକେଟ୍ ଫିଲ୍ଡରେ ବି ପୂଜା କରବେ ଆର୍ କ୍ରିକେଟ୍ ଖେଲବାରଟା ଷ୍ଟାର୍ଟ କରବେ। ଆପଣମାନେ ଭାବୁଥିବେ ଇଟା ଇହାଦେ ଇ ଟାଇମ୍ରେ କାହିଁ ଯାଉଛନ୍ ବୋଲି। ମୁଇଁ ଇଟା ଆମର୍ ଗାଁ କ୍ରିକେଟ୍ ଫିଲ୍ଡ ନିକେ ବାହାରିଛେଁ। ଆଜି କ୍ରିକେଟ୍ ଖେଲବାର୍ ଷ୍ଟାର୍ଟ କରବେ ତ ସେଥିର୍ଲାଗି ପୂଜାପୂଜି ଟିକେ କରମୁ ବୋଲୁଛନ୍। ତ ଆମର୍ କ୍ରିକେଟ୍ ଫିଲ୍ଡଟା ପୁରା ରେଲୱେ ଗେଟ୍କେ ଲାଗିକରି ଅଛେ। ମୁଇଁ ରେଲୱେ ଗେଟ୍ଟା କ୍ରସ୍ କନି। ଆଉ କ୍ରିକେଟ୍ ଖେଲଲା ବେଲେ ବି ବହୁତ ଭଲ୍ ଲାଗ୍ସି। ଇଟା ରାଇଟ୍ ସାଇଡ୍ ଆମର୍ କ୍ରିକେଟ୍ ଫିଲ୍ଡ ଅଛେ। ସାଇକେଲ୍ ଥୁଇଦେନି ଆଉ ମୁଇଁ ପିଚ୍ ନିକେ ବାହାରିନି ଇଟା। ତ ଆପଣମାନେ କହେବେ କ୍ରିକେଟ୍ ପିଚ୍ଟା କେନ୍ତା ଅଛେ। ମତେ ତ ଭଲ୍ ଲାଗଲା, ବହୁତ ସୁନ୍ଦର କରିଛନ୍। 2 ଇଞ୍ଚ ଯାକ ମାଏଟ୍ ପୁରା କାଢ଼ଲେ ଆଉ ପିଚ୍ଟା ବନେଇଛନ୍, ବହୁତ ମେହନତ କରିଛନ୍ ପିଲାମାନେ। ତ ଇଟା ଇହାଦେ ପୂଜା କରବା ଷ୍ଟାର୍ଟ କରିଦେବେ, ଦେଖିପାରୁଥିବ। ତ ଇହାଦେ ନଡ଼ିଆ ପିଟି ଦେଲେ ଆଉ ପୂଜା କରିଦେଲେ। ତାପରେ ସିନ୍ଦୁର ସୁନ୍ଦୁରା ମଖେଇ କରି ଇଟା ମୁଡ଼ିଆରେ ପୁରା ଢୋ କିନା ମାରିଦେବେ। ପୁରା ସବୁ ଟୁର୍ଣ୍ଣାମେଣ୍ଟ ନ ଇଥର ଇମାନେ ଜିତବେ, ଯେନ୍ ହିସାବର୍ ମୁଡ଼ିଆ ମାନେ ମାରିଛନ୍। ତ ଇହାଦେ କ୍ରିକେଟ୍ ଖେଲବା ଷ୍ଟାର୍ଟ କରିଦେଲେ ପୂଜା ପୂଜି ସରି କରି। ତ ଆଉ ଗୁଟେ ନୂଆ ବ୍ଲଗ୍ରେ ଭେଟ୍ ପଡ଼ମା, ବାଏ।